ହ୍ୟାଲୋ ଏଭ୍ରିୱାନ୍, ଜୁହାର ସମସ୍ତଙ୍କୁ। ଜୟ ମା ସମଲେଇ। କେନ୍ତା ଅଛନ୍ ଆପଣ ସମସ୍ତେ? ଆଶା କରୁଛେଁ ଆପଣ ସମସ୍ତେ ମସ୍ତରେ ଅଛନ୍। ଆମେ ବି ବହୁତ ବଢ଼ିଆ ଅଛୁଁ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଉ ଗୋଟେ ମୋର୍ ବ୍ଲଗ୍ ନିକେ। ଆଉ ଏଇଟା ଦେଖୁନ୍, ଆମେ ବାହାରି ଗଲୁନ ଏଇଟା ଯିବାର୍ ଲାଗି। ମାଉସୀ ଗୁଟେର ବିହା ଅଛେ, ତ ସେନ୍କେ ଯାଉଛୁଁ। ତ ଏଇଟା କାର୍‌ରେ ବସି ସାରିଲୁନ ଆଉ ଯାଉଛୁଁ ଆମେ। ଏଇଟା ବାହାରିଲୁନ ସମସ୍ତେ। ଦେଖୁନ୍, ନାନୀ ଘରେ ନିନି ସମସ୍ତେ ଏଇଟା ବାହାରିଲୁନ। ତାରପରେ ଏଇଟା ଦେଖୁନ୍, ମୁଇଁ ପଛେ ବସିଥିଲି, ତ ନିନି ଏଇଟା କହେଲା କି ମୁଇଁ ବସମି ମାଉସୀ ସାଙ୍ଗେ, ତ ସେ ବି ଏଇଟା ପଲେଇ ଆସଲାନ ମୋର୍ ନିକେ। ଦେଖୁନ୍, ଆଉ ଇନୁ ଆମେ ଫଟୋ ଫୁଟା ହେଲୁ ଟିକେ। ଆଉ ଦେଖୁନ୍, ହାଏ ହାଏ କହୁଛେ ଏଇଟା, ସେ ବି ବହୁତ ପୁରା ବଢ଼ିଆ କହେସି। ହ୍ୟାଲୋ ଗାଇସ୍, ଆଜି ଆମେ ଯାଉଛୁ ବିହାଘର ରୋଶନୀ ଦିଦିର। ଚାଲ ଯିମା। ଆଉ ଦେଖୁନ୍, ଆମେ ପହଞ୍ଚି ଯାଇଥିଲୁନ ସେ ଭେନ୍ୟୁ ନିକେ। ଆଉ ଏଇଟା ଦେଖୁନ୍, ଷ୍ଟେଜ୍‌କେ ପଲେଇ ଆସିଛୁଁ। ଇନୁ ଏଇଟା ଟିକେ ଫଟୋ ଫୁଟା ହେଇ ଦେଉଛୁଁ ମାଉସୀ ସାଙ୍ଗେ, ଆଉ ଫେର୍ ଯିମୁ ଖାଇବାର୍ ଲାଗି। ଆଉ ଏଇଟା ଟାଇମ୍ ହେଇଥିଲାନ 2, ତ ବହୁତ ଭୋକ୍ କରିଥିଲା। ତ ଆମେ ଇନୁ ଟିକେ ହେଇଦେଲୁ ଫଟୋ ଫୁଟା, ଖାଇବାର୍ ଲାଗି ପଲେଇଲୁ। ଖାଇବାର୍ ହେଇଥିଲା ଚାଉମିନ୍, ମଞ୍ଚୁରିଆନ୍ ସବୁ ଥିଲା। ବାକି ମୁଇଁ ଭିଡ଼ିଓ ମାନେ କରବାର୍ ଭୁଲି ଯାଇଥିଲି। ତ ସେଟା ସବୁ ଖାନା ପିନା କରି ସାରଲୁ। ଏଇଟା ଦେଖୁନ୍, ରାତି ହେଇଗଲା। ଆଉ ପାର୍ଲର ବାଲି ଦେଖୁନ୍, ଏଇଟା ପଲେଇ ଆସିଥିଲେନ ମାଉସୀକେ ସଜାବାର୍ ଲାଗି, ରାତିର ବରାତ୍ ଲାଗି ଏଇଟା। ଆଉ ଆମେ ମାନେ ବି ସମସ୍ତେ ଏଇଟା ଦେଖୁନ୍ ରେଡ଼ି ହେଇଗଲୁନ। ସମସ୍ତେ ଏଇଟା ରେଡ଼ି ରୁଡ଼ା ହେଇକରି ପଲେଇ ଆସିଛୁ ଫଟୋ ଫୁଟା ଉଠାବାର୍ ଲାଗି। ପଛେ ଭିଡ଼ ଭଡ଼ା ହେଇଯିବେ, ତ ଆମେ ଆଘ ଏଇଟା ରେଡ଼ି ହେଇଗଲୁ। ଆଉ ସିଆଡ଼େ ମାଉସୀ ବି ରେଡ଼ି ରୁଡ଼ା ହେଇସାରଲେନ। ଆଉ ବରାତ୍ ଆସବାର୍ ଅଛେ, ତ ଫିର୍ ମୁଇଁ ଆପଣମାନଙ୍କୁ ଫିର୍ ଦେଖାମି ଆଗକେ। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ତ ଏଇଟା ଆମେ ଆଘୁ ଖାଇ ପଲେଇ ଆସ୍ଲୁ। ଏଇଟା ଦେଖୁନ୍, ଖାଇବାର୍ ଲାଗି ପଲେଇ ଆସ୍ଲୁନ। ଆଉ ଖାଇବାରେ ଥିଲା ରାତିରେ ଦେଖୁନ୍, ଏଇଟା ନାନ୍, ରୁଟି, ଆଉ ସବଜି ମାନେ ବହୁତ ପ୍ରକାରର, ଚିକେନ୍ ବହୁତ ଥିଲା। ତ ସେଟା ମାନେ ଟିକେ ଖାନା ପିନା କରିଦେଲୁନ। ଆଉ ଇହାଦେ ଆମେ ଯାଉଛୁଁ ଏଇଟା ଦେଖୁନ୍ ବରାତ୍ ଦେଖବାର୍ ଲାଗି। ତ ଆମେ ଏଇଟା ପଲେଇ ଯାଇଥିଲୁ ଆଗକେ ଟିକେ, ବରାତ୍ ଦେଖି ଆସିଥିଲୁ। ଏଇଟା ଦେଖୁନ୍। ଆଉ ତାରପରେ ଦେଖୁନ୍, ଅଧା ଦୂର୍ ବରାତ୍ ଆସ୍ଲା ପରେ ଏଇଟା ମାଉସୀକେ ନେଇଥିଲେ ଅଧା ଦୂର୍କେ, ଆଉ ସେନୁ ଏଇଟା କଲସ୍ ନୁ ଏଇଟା କାଁ ଗୁଟେ କରୁଛନ୍। ଦେଖୁନ୍, ତାକର୍ ରସମ୍‌ଟେ ଏଇଟା, ମୁଇଁ ତ ହେତେ ବେଶୀ କିଛି ଜାନିନି, ତ ଏଇଟା ସବୁ କରାକୁରି ହଉଛେ ଦେଖୁନ୍। ତାରପରେ ସେନୁ ଆସି ସାରଲା ପରେ ବରାତ୍ ଆସବାର୍ ତକ୍ ଏଇଟା ଗୁଟେ ଚାଉଲ୍ ନାପବାର୍ ଲାଗି କହୁଥିଲେ, ଆସବାର୍ ତକ୍ ଏଇଟା ନାପୁଥିଲେ, ରୁକୁଥିଲେ, ନାପୁଥିଲେ, ରୁକୁଥିଲେ। ଆଉ ଏଇଟା ଚାଲିଥିଲା ଦେଖୁନ୍। ତାରପରେ ଫଟୋ ଫୁଟା ସୁଟ୍ ଇନୁ ଫିର୍ ଷ୍ଟାର୍ଟ ହେଇଗଲା ଏମାନଙ୍କର। ଫଟୋ ଫୁଟା ହେଇ ସାରଲା ପରେ ଫିର୍ ଦେଖମା ବରାତ୍ ର କିଛି କ୍ଲିପ୍ସ। ତାରପରେ ସିଆଡ଼େ ବରାତ୍ ବୁତି ପହଞ୍ଚି ସାରିଥିଲେନ। ଆମେ ଏଇଟା ପଲେଇ ଆସିଥିଲୁ ଦେଖୁନ୍ ଫଟୋ ଫୁଟା ହେବାର୍ ଲାଗି ଟିକେ ମାଉସୀ ସାଙ୍ଗେ, କାଣା କି ପଛେ ଫେର୍ ବେଦି ନିକେ ପଲାବେ ତ ଟାଇମ୍ ନାଇଁ ହୁଏ, ତ ସେଥିର୍ଲାଗି ଏଇଟା ଫଟୋ ଫୁଟା ଉଠେଇ ପଲେଇ ଆସିଛୁଁ। ଦେଖୁନ୍, ଏମାନେ ବନଉଛନ୍ ଏଇଟା ରିଲ୍ସ। ତାପରେ ଫେର୍ ଫଟୋ ଷ୍ଟାର୍ଟ ହେଇଗଲା ଏଇଟା। ଆଉ ଏନ୍ତେ ଏନ୍ତେ କରି ଆମର୍ ଭିଡ଼ିଓଟା ଇନୁ ରଖିଦଉଛେଁ ମୁଇଁ। ତ ଆଉ ବେଶୀ କ୍ଲିପ୍ ମାନେ ନେଇ ନାଇଁ ପାରିନ, ଖାନା ପିନା ସବୁଆଡ଼େ ଚାଲିଥିଲା ନ ଗଲି ଆଉ ଭିଡ଼୍ ବି ଥିଲେ, ତ ସେଥିର୍ଲାଗି କିଛି ନାଇଁ ନେଇ, ଅଧାଟା କରିଥିଲି। ଦେଖୁନ୍, ଆପଣଙ୍କୁ ଯଦି ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ଫେର୍ ଗୁଟେ ଦେଖା ହେମା ଗୁଟେ ନୂଆ ବ୍ଲଗ୍‌ରେ, ସେତେବେଲେ ଲାଗି ବାଏ ବାଏ।